ତ ଏଇଟା ତ ଏନ୍ତା ହିଁ ଦେବେ କେ? ଇ କେଜି ଆର୍ ହେଟା 1.5 କେଜି କେ। ଟିକେ ବାଇ ଦିଅ ନା। ହଁ, ହେତ୍କି ଦିଅ ନା। ଫେର୍ ହେଟା କରବାର ଅଛି। ସେ ଘି ଦେବାର ଅଛି, ନଡ଼ିଆ ଘି, ନଡ଼ିଆ କେ ଫୁଟା ବୁଝ। ଆର୍ ପେନ୍ କେ ଆର ଉଠି ଦେଇ ଦେଇଥିତା। ଠେଙ୍ଗା ପେନ୍ କେ ରଖିଦେଇଛେଁ। ଆନଲୁ ନା କେଁ? ଠିକ୍ ଅଛି। ରାଜି। ଦେ ଦେ, ଇଥି ଦେ ଦେ। ଆମର ମୁଡ଼ା ଥି। କେନ୍ ଅଛି ଯେ? ଏ, ଆର୍ ଇଥି କାଁଟା ଦେବ? ଇଲାଚି ଲବଙ୍ଗ ଦେବ କାଁ? ଓଏ, କେତେ ପେନ୍? ସମକୁ ମୋର୍ ଜୁହାର୍, ଜୟ ମା ସମଲେଇ। ଆଉ ଭିଡିଓଟା ହଉଛେ କିନି, ଇଟା ଗୁରୁବାର୍ ଦିନର୍ ଭିଡିଓ, ବେଲେ ସୁଦଶା ବ୍ରତ ଦିନର୍। ଆଉ ଗୁରୁବାର୍ ଦିନେ ଯଦି ଦଶମୀ ପଡ଼ଲା ବେଲେ ତ ସୁଦଶା ବ୍ରତ ଏକା ହେସି। ତ ସେଦିନେ ବର୍ତ ମାନେ ବାନ୍ଧସନ୍। ତ ଯେନ୍ ମାନେ ବର୍ତ ବାନ୍ଧସନ୍ କିନି, ସେମାନେ ଏକା ପୂଜା କରସନ୍। ଆଉ ସେ ଗୁରୁବାର୍, ମଗଶିର୍ ମାସର୍ଟା ଯେ ହେଟା ମାଣବସା ଗୁରୁବାର୍ ଏ। ବେଲେ ଇଟା ଇଥର ଫୁସ୍ ମାସେ ପଡ଼ିଛେ। ଆଉ ମୁଇଁ ତ ଏନ୍ତା ଫୁସ୍ ମାସେ ପଡ଼୍ସି ବୋଲିକିରି ବର୍ତଟା ଇଥର ପହେଲା ଶୁନିଛେଁ କି ଆଘଲି କେଭେ ପଡ଼ିଥିବା ଯେ, ନା ତ ଜାନି, ମୁଇଁ ତ ନା ଜାନିଥାଇ କୁହ ତ। ଆଉ ପ୍ଲିଜ୍ ଆପଣମାନେ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ଯଦି ଭଲ୍ ଲାଗଲେ ଲାଇକ୍ ଟେ କରୁନ୍, ଚ୍ୟାନେଲ୍ରେ ନୂଆ ବେଲେ ସବସ୍କ୍ରାଇବ୍ ଗୁଟେ ବି କରିଦଉନ୍। ତ ଆଜିର୍କା କିନି ଗୁଧା ବୁଡ଼ା ସମକିରର୍ ପୁରା ଝୁଲଝୁଲୁଲେ ସରିଯାଇଥିଲାନ, ବଢ଼େ ପୁରୁ ସଭେ ଉଠିକରି ଗୁଧା ପୁଧା କରିଥିଲୁନ। ଆଉ ତାପରେ ଆଜିର୍କା ସେ ମଡ଼ା ବନାବାର୍ ଅଛେ, ବେଲେ ଆଜକା ତ ଖାଲି ଲକ୍ଷ୍ମୀର ଭୋଗ୍ ବେଲେ କିନି ଫଲ୍ ମୂଲ୍ ଆଉ ମଡ଼ା ଏନ, ଆଉ ଖିରି ଖୁରା ହେନ୍ତା କିଛି ନା ବନେଇ ଆମେ। ବେଲେ ହେଟା ଉଠକେ ସିଧା ଜୁଏ ଜାଲି କରି, ଗୁଧା ପୁଧା ସରଲେ ମଡ଼ା ପିଠାର ତୟାରୀ ଚାଲସି। ବେଲେ କିନି ଚଉଲ୍ ବୁତରେଇ କରି ରଖିଥିଲେ, ବେଲେ ହେଟାକେ ଅଲୁଆ ଚଉଲ୍କେ ବୁତରାଲେ ପିଠଉ ଘାଣ୍ଟବାର୍ ଲାଗି, ଆଉ ପିଠଉ ଟିକେ ଦେମା ଆଉ ତାପରେ ସୁଜି ଆଉ ଅଟାରେ କର୍ମା ବୋଲିକରି ହେଟା କର୍ଲେ। ବେଲେ ସାନ୍ ନାନୀ ହେଟା ବଢ଼େ ପୁରୁଲେ ବାଟ୍ଲେ ଝୁଟି ବନାବାର୍ ଲାଗି ବି ଆଉ ମଡ଼ା ପିଠାରେ ଦେବାର୍ ଲାଗି। ତାପରେ କିନି ହେଟା ବଡ଼୍ ନାନୀ ଦେଖୁନ୍ ଜତନି ଘାଟୁଛନ୍। ଆଉ ଏଇଟା ଇଆଡ଼େ ଗଞ୍ଜ ଗୁଟେରେ ହେଟା ପେନ୍ ବସେଇଛେ ଏଟା, ବେଲେ କିନି ଏଥି ପଖାଲ୍ ରନ୍ଧା ହେବା ବାପାର୍ ଲାଗି। ଆଉ ନଡ଼ିଆ ପୁର୍ ଦେମୁ ମଡ଼ାରେ, ବେଲେ ହେଟା ନଡ଼ିଆକେ ମୁଇଁ ଫଟେଇ କରି କୁରୁଥିଲି ହେଟା ଛାଞ୍ଚରେ। ଆଉ ଇଆଡ଼େ ଏଇଟା ଜତନି ଘଣ୍ଟା ଚାଲିଛେ। ତ ସୁଜିକେ ହେଟା ସବୁ ରୁକା ହେଇଛେ ଥାଲି ଗୁଟେ ଥି। ଆଉ ତାପରେ ଅଟାକେ କିନି ଯେତ୍କି ଲାଗ୍ବା ହେତ୍କି ଦେଇକରି ଅଟାରେ ତାପରେ ବେଲି ବେଲି କରିକିନି ମଡ଼ା ପିଠାରେ କରମୁ। ତ ଏଇଟା ଦେଖୁନ୍, ଜତନି ଘଣ୍ଟାଟା କିନି ଏନ୍ତା କମ୍ଟାକେ ଏକ୍ଲା ବି ହଉଥିବା, ବାକି ଏନ୍ତା ଆମର୍ଟା ବନେ ଟିକେ ଜତନି ଘଣ୍ଟା ଲାଗ୍ସି, ବେଲେ ଦୁଇ ଜଣ୍ ନାଇଁ ହେଲେ ନା ହୁଏ। ତ ଇଆଡ଼େ ହେଟା ସୋନାଲି ଦଉଥିଲା ଆଉ ନାନୀ ଘାଟୁଥିଲେ ଆଉ ସାନ୍ ନାନୀ ଝୁଟି ଝୁଟା ବନଉଥିଲେ ଲକ୍ଷ୍ମୀ ବସାବାର୍ ଲାଗି। ଆଉ ମୋର୍ ଭାଗ୍ ହେଟା ନଡ଼ିଆ କୁରୁଥିଲି। ତ ସମକୁ ହେନ୍ତା କାମ୍ କବାର୍ ପୁରି ଯାଏସି, ଯେ ଯେନ୍ଟା କର୍ମୁ। ଆଉ ଏଇଟା ନିନି କିନି ଆଜକା ତାହାକେ ଚୁଟି ଚୁଟା ନା କରିଥେଁ ଇଟା। ଆଉ ଏଇଟା ଦେଖି ଆସିଥିଲା ଘେ, ଆଉ ଇ ଲୋକ୍ ଜଲ୍ଦି ଉଠିଯିବ ବେଲେ କିନି ନିନି ବି ଉଠି ଯାଏସି। ତ ଆଝିର୍କା ମୁଇଁ ଆଉ ନିନି ତ ନାହେଲେ ଜଲ୍ଦି ନାଇଁ ଉଠୁଁ। ଏଇଟା ଆଝିର୍କା ଜଲ୍ଦି ଟିକେ ମୁଇଁ ଉଠ୍ଲି ବେଲେ କିନି ନିନି ବି ହେଟା ପଛେ ପଛେ ଉଠି ଯାଇଥିଲା। ଆଉ ଦେଖୁନ୍, ମଡ଼ା ପିଠା ବି କିନି ଛାନବାର୍ଟା ଇଟା ଆରମ୍ଭ ହେଇଯାଇଥିଲାନ। ଆଉ ପହେଲା ତ 10ଟା ମଡ଼ା ହେଟା ନାନୀମାନେ ନେଇକରି ଯାଇଛନ୍ ପୂଜା କରବାର୍ ଲାଗି। ବେଲେ କିନି ଦୁହି ନାନୀ ବର୍ତ ବାନ୍ଧସନ୍, ଆମେ ତ ନା ବାନ୍ଧବାର୍ ତେଲ୍, କେତେଟା ଭିଡିଓରେ କହିଛେଁ ବି। ବେଲେ 10ଟା ମଡ଼ା ପହେଲା ହେଟା ବନାଲେ ଆଉ ମା ଲକ୍ଷ୍ମୀକେ ଭୋଗ ଲଗାବାର୍ ଲାଗି ଦୁହି ନାନୀ ହେଟା ପୂଜା କରିଗଲେ। ଆଉ ଆମେ ଇନୁ ଦୁହି ଜଣ ଥିଲୁ, ମୁଇଁ ଆଉ ସୋନାଲି କରି, ଆଉ ନିନି ଆମର୍ ପିଢ଼ାଥି ବସିକରି ସେ ବି କାକଣା ଗୁଟେ ଗୁଟେ ହେଟା ଯତନିକେ ଛୋଟ୍ ଛୋଟ୍ ଖଣ୍ ଖଣ୍ କରି ତାହାକେ ଦେଇ ନେଇଥିଲା ବେଲେ କିନି ଖେଲୁଥିଲା। ଆଉ ଇଟା ତାର୍ ଲାଗି କିନି ମଡ଼ା ପିଠା ନା ଖାଏ ବୋଲି ଚଉଲ୍ ବରା ଇଟା ଦେଖୁନ୍ ନିନି ଲାଗି ଇଟା କରିଦଉଛେଁ। ଆଉ ଉଷନା ଚଉଲ୍ ନାଇଁ ସେ କହୁନ୍ ତ, ଇଟା ଅଲୁଆ ଚଉଲ୍ ଆଉ ବିରି ଏ। ତ ଚଉଲ୍ ବରାଟା କିନି ଉଷନା ଚାଉଲ୍ ଆଉ ବିରିରେ ଏକା କରସନ୍। ବାକି ଆଝିର୍କା ଉଷନା ଚଉଲ୍ ଯଦି କର୍ମି ବେଲେ ଫିର୍ ସେ ତେଲ୍ଟା ଆମର୍ ଉଷନା ହେଇଯିବା ବୋଲିକରି ଅଲୁଆ ଚଉଲ୍ ଥି କରିନେଇଛେଁ। ତ ଇଟା ଅଲୁଆ ଚଉଲ୍ ଏ ଆଉ ନୁନ୍ ଟିକେ, ସୁଢ଼ା ଟିକେ ଦେଇକରି ଭଲ୍ କରି ଫେଣ୍ଟି ନେଲି। ଆଉ ତାପରେ ଇଟା ଦେଖୁନ୍ ଛାନୁଛେଁ, ଆଉ ବହୁତ୍ ପୁରା ସଫ୍ଟ ବନିଥିଲା, ବହୁତ୍ ସୁନ୍ଦର୍ ହେଇଥିଲା। ନିନି ଆମର୍ ଇନୁ କିନି ଚଉଲ୍ ବରା ଖାଏସି କିନି, ଚଉଲ୍ ବରାଟା ତାର୍ ପୁରା ଫେଭରେଟ୍ ଏ। ବେଲେ ହେଥିର୍ ଲାଗି ୱାଓ ୱାଓ କରି କରି ଦେଖୁଥିଲା କେତେବେଲେ ହେବା ବୋଲିକରି। ଆଉ ଏଇଟା କିନି ଦୁଇ ତିନ୍ ଥର୍ ହେବା, ତ ଏଇଟାକେ ଲଗେଇ ନେଇଛେଁ। ଆଉ ଚଉଲ୍ ବରା ତ ଆମର୍ ପଶ୍ଚିମ ଓଡ଼ିଶାର ପୁରା ଫେମସ୍ ଏ ଚଉଲ୍ ବରାଟା। ଆଉ ଏଇଟା କିନି ଆମର୍ ନିନି ଭାତ୍ ବଲବାରଟା ଏକା ନାଇଁ ଖାଏବାର୍। ବନେ 10 ଦିନ୍ ପୁରା ହେଇଗଲାନ ଭାତ୍ ନାଇଁ ଖାଏବାର୍ ସେ। ଜହ ବି ତ ନାଇଁ ଖାଏ, ଦୁଇ ତିନ୍ ଗରସା ଏନ୍ତା ଖାଏସି ଦୁଇ ବେଲା ନିକେ, ବାକି ସେ ଦୁଇ ତିନ୍ ଗରସା ବି ଏଇଟା ନାଇଁ ଖାଏବାର୍। ହେନ୍ତା ପିଠା ବି 2 ଦିନ୍ ମନ୍ ନାଇଁ କରୁଥାଇ ଖାଏବାର୍ ଲାଗି। ତ ଯେନ୍ତା ସେନ୍ତା କରି ବି କେନ୍ତା କରି ରହିଯାଏସି। ଆଉ କିନି କନ୍ଦା ବୁବା ଚାଲିଥିସି, ଭାତ୍ ଖା, ଭାତ୍ ଖା ବଲବ ବଲେ କେତେ ଗୁଲଗୁଲା ହେଇକରି କାନ୍ଦବା। ଆଉ ତାହାକେ କେତେ ଜବରଦସ୍ତି ହେନ୍ତା ଖୁଆବ, ହେଥିର ଲାଗି କିନି ଇଟା ଖା ନା ବଲବାର୍ ନ ମୁଇଁ। ଆଉ କେଭେ ତାର୍ ମାନେ ଖାଏବା, ଭାତ୍‌କେ ଉସତ୍ ହେଇକରି ଭାତ୍ ଦୁଇଟା ଖାଏମି ବୋଲିକରି କହେବା ବାଗିର୍ ଲାଗ୍ସି ମତେ, କେତେ ତାର୍ ନୁ ହେଲେ ଖା ଖା ବୋଲିକରି ଗୁଗଉଥିବ। ଆଉ ଏଇଟା ଦେଖୁନ୍, ଦୁଇ ତିନ୍ ଥର୍ କରିନେଲେ କିନି ଏଇଟା ବି ହେଇଗଲା। ଆଉ ତାପରେ କିନି ହେଟା କରିସାରଲି। ଆଉ ଥରେ କଟା ହେଟା ବସିଥିଲା ତେଲ୍, ଆଉ ଇଆଡ଼େ ଦେଖୁନ୍ ଏଇଟା ବନଉଛେ ଏଇଟା। ଆଉ ଏଇଟା ଦେଖୁନ୍, ଆମର୍ ମଣ୍ଡା ପିଠା ଏଇଥରଟା କିନି ବହୁତ ସୁନ୍ଦର ପୁରା ବନିଛେ। ଦେଖୁନ୍, ସୁଜି, ଅଟା ଆଉ ଚଉଲର ଏଇଟା ମଣ୍ଡା। ଆଉ ଏଇଟା ଏତ୍କି ବନାଲାନ, ଆଉ ଏଇଟା ଫେର୍ ଦେଖୁନ୍ ବନଉଛେ ଏଇଟା ସୋନାଲି। ଆଉ ଏଇଟା ଏତ୍କି ଯତନି ଅଛେ ତେଲ୍। ଆଉ ଏଇଟା ଦେଖୁନ୍, ଚଉଲ ବରା ବି କେତେ ସୁନ୍ଦର ପୁରା ହେଇଛେ, ଅଲୁଆ ଚଉଲ ବିରିର ଏ। ଆଉ ଏଇଟା ସୋନାଲି ଦେଖୁନ୍, ଏଇଟା ଲଗେଇ ଦେଇଛେ ଥରେ, ଏଇଟା ବି ହେଇଗଲାନ। ମଣ୍ଡା ପିଠା ଯଦି ଏଥର ଆମର୍ ଭଲ୍ ନି ହେଲା ଯେ, ଟିକେ ଭଲ୍ ନି ଲାଗଲା କାହାରିର୍ ମନ୍, ଏଇଟା ଆଜକା ବହୁତ ବଢ଼ିଆ ହେଇଛେ। ଆଉ ପୂଜା ବି ସରିଥିଲାନ, ମା ଲକ୍ଷ୍ମୀକେ ଭୋଗ ଲଗେଇ କରି ଆସ୍ଲେ ଆଉ ତାପରେ କିନି ପ୍ରସାଦ ମାନଙ୍କୁ ବି ଆନ୍ଲେ। ଆଉ ଏତକର କିନି ମା ବାପାକେ ପ୍ରସାଦ ଦେଇକରି ଜୁହାର ମୁଡ଼ିଆ ବି କଲୁ। ଆଉ ବାବା ହେଟା ପଖାଲ୍ ଖେଇକରି କିନି ତାପରେ ତାକର୍ ଡ୍ୟୁଟି ଯିବେ। ତ ପ୍ରସାଦ ଖେଇଲେ ଆଉ ତାପରେ ହେଟା ପଖାଲ୍ ଖାଉଛନ୍। ଆଉ ଚାଲୁନ୍ ଯିମା ଆମର୍ ପୂଜା ଜାଗା, ପୂଜା କ୍ୱାର୍ଟରକେ। ଆଉ ଦେଖୁନ୍, ପୂଜା ପାଠ ବି ତ ସରଲାନ, ତ ଆମର୍ ଜୁହାର ମୁଡ଼ିଆ ବି ସବୁ ସରଲା। ତ ଆମର୍ ଆଝିର୍କା ସୁଦଶା ବ୍ରତର ପୂଜା ଖଞ୍ଜା ଖୁଞ୍ଜି କରବାରଟା ହେତ୍କି ଆପଣମାନକର୍ ସାଙ୍ଗେ ସେୟାର କରିଛେଁ। ତ ଆଝିରର୍ ଭିଡ଼ିଓ ଯଦି ହେବା ବେଲେ ଆଗ୍କେ ଦେମି, ନାହେଲେ ଇନୁ ଏକା ଭିଡ଼ିଓକେ ରଖୁଛେଁ। ଜୟ ମା ଲକ୍ଷ୍ମୀ। ଆଉ ଭିଡ଼ିଓକେ ଇନ ଏଣ୍ଡ କରମି ନ ବୋଲୁଥିଲି, ଆଉ ଫେର୍ ଦେଖୁନ୍ ଏଟା ଆଗ୍କେ ଭିଡ଼ିଓ। ଆମେ ତିନି ଜଣ ଏଇଟା ପ୍ରସାଦ ଖାଉଛୁ। ନିନି ବି କିନି ମତେ ଗୁଟେ ପଟି ଦିଅ ବଏଲା ଆଉ ପାଖେ ବସିଛେ। ମଡ଼ା ଗୁଟେ, ସୁଆଁଲି ଗୁଟେ, ତାହାକେ ବି ଦେଇଥିଲି, ବାକି ସେ କାହିଁର୍ ଖାଏତା। ଆଉ ଏଇଟା କିନି ଆମେ ତିନି ଜଣ ବସିଛୁଁ। କଦଲୀ ପତର୍ ଆନଲି ଆଉ ଚଟନି ଟିକେ ବାଟଲି। ଆଜିକା ତ ନା ପୁଡ଼ାନ୍ ପାତଲଘଣ୍ଟାକେ, ବେଲେ କଞ୍ଚା ପାତଲଘଣ୍ଟା, ଚଟନି ପତର୍, ନୁନ୍ ଓ ମିର୍ଚା କରିକିନି ଚଟନି ଟିକେ ବାଟଲି। ଆଉ ତାପରେ କିନି ପ୍ରସାଦ, ତାପରେ ମଡ଼ା ପିଠା, ସୁଆଁଲି ପିଠା ଚଟନି ସାଙ୍ଗେ ଏଇଟା ଖାଉଛୁଁ। ଆଉ ଆପଣମାନେ ଯଦି କେଭେ ନା ଖାଇବାର୍ ତେଲ୍ ବେଲେ ହେନ୍ତା ମଡ଼ା ପିଠା କିନି ଚଟନି ଥି ବୁଥି ବୁଥି ଖାଇ ଦେଖବେ, କେତେ ପୁରା ଟେଷ୍ଟି ଲାଗ୍ସି। ଆଉ ଇନୁ ଆମେ ତିନି ଜଣ ବସିଛୁଁ। ଆଉ ସୋନାଲିକେ କିନି ହେଟା ଗଭର୍ନମେଣ୍ଟ ହସ୍ପିଟାଲ ଖପ୍ରାଖୋଲ ଯିବାର୍ ଲାଗି କହିଲେ, ବେଲେ କିନି ହେଥିର ଲାଗି ବୋଲି ସେ ହରବରରେ ପ୍ରସାଦ ଖେଇନେଲା ଆଉ ତାକର୍ ଦୁହି ଜଣ ହେଟା ଖପ୍ରାଖୋଲ ଗଲେ। ବେଲେ ତାର୍ ଭିଡ଼ିଓ ଆଉ ନା କରିନ, ନାହେଲେ ଚାରି ଜଣ ପ୍ରସାଦ ଖେଇ ବସିଥିତୁ। ଆଉ ଏଇଟା କିନି ଆଜିର୍କା ଛୁଟି ଏ ବେଲେ ଆଲିସାକେ ଭିଡ଼ିଓ ଟିକେ କରିନେବୁ ବଏଲି ଯେ ଭିଡ଼ିଓ ଟିକେ କରିନଉଛେ। ଆଉ ଏଇଟା ପ୍ରସାଦ ଖେଇ ସାରଲା ପରେ ତାପରେ ରନ୍ଧାବଢ଼ା ଫେର୍ କରଲୁ, ଭାତ୍, ଦେଲ୍, ତରକାରୀ, ଖଟା, ଅଲୁଆ ଭାତ୍ ତେଲ୍ କହୁନ୍ ତ। ଆଉ ଆପଣମାନଙ୍କୁ ଭିଡ଼ିଓ କେନ୍ତା ଲାଗଲା ଯେ ବତାବେ। ଆଉ ନାନୀମାନଙ୍କର ନୂଆ ଶାଢ଼ୀ ଦେଖୁନ୍ କେତେ ସୁନ୍ଦର ଦିଶୁଛେ। ତ ନାନୀମାନଙ୍କର ଶାଢ଼ୀ କେନ୍ତା ଦିଶୁଛେ ଯେ ବି କମେଣ୍ଟରେ ବତାବେ। ସମ୍ବଲପୁରୀ କଟନ୍ ଶାଢ଼ୀ ଦେଖୁନ୍।